ତ ହାଏ ସାଙ୍ଗମାନେ, ଜୁହାର। ମୁଇଁ ଶିବା ସ୍ୱାଗତ କରୁଛେଁ ଆପଣଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ DSS ଟେକ୍‌କେ। ଏବେ ଦେଖ, ଓଡ଼ିଶାରେ ବହୁତ ସାରା ଯୋଜନା ଯେନ୍ଟା କି ଚାଲି ଆସିଥିଲା, ନବୀନ ପଟ୍ଟନାୟକ ଦଉଥିଲେ ବହୁତ ଯୋଜନା, ଯେନ୍ଟା କି କାଲିଆ ଯୋଜନା, ବଲିଆ ଯୋଜନା, ମାନେ ପିଠା ଯୋଜନା, ମିଠା ଯୋଜନା, ଯେନ୍ଟା କି ବହୁତ ସାରା ଯୋଜନା ଯେନ୍ଟା କି ଓଡ଼ିଶାରେ ଚାଲୁଥିଲା। ହେଲେ ଆପଣଙ୍କୁ କେନ୍ଦ୍ର ସରକାର ତରଫରୁ ଯେନ୍ଟା କି ଯୋଜନା ବହୁତ ସାରା ମିଳୁଥିଲା, ହେଲେ ଏବେ ରାଜ୍ୟ ସରକାର ତରଫରୁ ଆପଣଙ୍କୁ ବହୁତ ସାରା ଯୋଜନା ମିଲିଗଲା। ଆଉ ଏବେ ମିଲିଯାଉଛି ଆପଣଙ୍କୁ ଫିର୍ ଥରେ କେନ୍ଦ୍ର ସରକାର ଯୋଜନା ତରଫରୁ, ଯେନ୍ଟା କି PM କିଷାନ ଯୋଜନା ହେଇଗଲା, ବହୁତ ସାରା ଯୋଜନା ଯେନ୍ଟା କି ମିଲିଯାଉଥିଲା। ହେଲେ ଇଟା ହେଇଯାଉଛେ ବହୁତ ବଡ଼ ଅପଡେଟ୍, କାହିଁକି ନା ଯେନ୍ ମାନେ କାମ କରୁଛନ୍, ପରିଶ୍ରମ କରୁଛନ୍, ସେମାନକେ ଇଟା ଯେନ୍ଟା କି ପଇସା ମିଲିଯିବା। ତ କେତେ ଟଙ୍କା ଲେଖା ମିଲବା, କେନ୍ ମାନକେ ମିଲବା, ଏଇଟା ଜାଣିଲେ ଭିଡ଼ିଓକେ ଲାଷ୍ଟ ତକ ଦେଖୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାହେଲେ ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ଭିଡ଼ିଓକେ ଲାଇକ୍ କରିଦଉନ୍। ମୁଇଁ ଇନେ ଆପଣଙ୍କୁ ଫୁଲ୍ ଡିଟେଲ୍ସ ଯେନ୍ଟା କି କହିଦେମି କି କେନ୍ ମାନକେ ଇନେ ପଇସା ମିଲିଯିବା ଆର୍ ଆପଣମାନେ କେନ୍ତା କରି ପଇସା ପାଇ ପାରବେ। ତ ଆପଣମାନଙ୍କର ପାଖେ ଅଛି ଯଦି ଲେବର କାର୍ଡ, ଆପଣଙ୍କର ପାଖେ ଯଦି ଲେବର କାର୍ଡ ଅଛି, ତାହେଲେ ଆପଣମାନେ ଯେନ୍ଟା କି ପଇସା ପାଇ ପାରବେ। କେନ୍ତା କେତେ ଟଙ୍କା ପାଇବେ, ଏଇଟା ଆପଣଙ୍କୁ ମୁଇଁ କହିଦଉଛେ। ଆପଣଙ୍କୁ ପହଲା ଯେନ୍ଟା ଥିଲା 237 ଟଙ୍କା ଯେନ୍ଟା କି ପର୍ କାର୍ଡ ପିଛା ଥିଲା, ଯେନ୍ଟା କି ଆପଣମାନେ ମେହନତ କରୁଥିଲେ, 237 ଟଙ୍କା ଯେନ୍ଟା କି ଆପଣଙ୍କୁ ଗୁଟେ କାର୍ଡରେ, ଗୁଟେ ବ୍ୟକ୍ତିର ପଇସା ମିଲୁଥିଲା, ଯେନ୍ଟା କି ଲେବର କାର୍ଡର। ହେଲେ ଇନେ ଯେନ୍ଟା କି 17 ଟଙ୍କା ଯେନ୍ଟା କି ବଢ଼େଇ ଦିଆଯାଇଛେ। ଆପଣଙ୍କ ଲେବର କାର୍ଡ 237 ଟଙ୍କା ପାଉଥିଲେ, ଏବେ ଆପଣଙ୍କୁ ସେନେ 17 ଟଙ୍କା ଏଡ୍ କରିଦିଆଗଲା, ଯେନ୍ଟା କି ଲେବର କାର୍ଡରେ ଆପଣଙ୍କୁ ସେନେ 17 ଟଙ୍କା ଏବେ ଆପଣ ବଢ଼େଇ କରି ପଇସା ପାଇବେ। ତ ଆପଣ ଯଦି ଲେବର କାର୍ଡ ଅଛେ, ତାହେଲେ ଆପଣଙ୍କର ପଇସା ବଢ଼ିଗଲା। ଆପଣଙ୍କର ଯଦି ଲେବର କାର୍ଡ ନାଇଁ ନ, ତାହେଲେ ଆପଣ ଲେବର କାର୍ଡ ଆପ୍ଲାଏ କରିପାରବେ। ଇଟା ଆପ୍ଲାଏ ଡେଟ୍ ବି ଷ୍ଟାର୍ଟ ହେଇଗଲାନ। ତ ଆପଣମାନେ ଯୋଉନ୍ ଲେବର କାର୍ଡ ଆପ୍ଲାଏ କରିନଉନ୍, ଯେନ୍ କୌଣସି ଆପଣମାନେ ଜନସେବା କେନ୍ଦ୍ରକେ ଯାଇକରି ବି ଆପଣମାନେ ଆପ୍ଲାଏ କରିପାରବେ। ଆଉ ଆପଣଙ୍କୁ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଭଲ୍ ଲାଗୁଛେ, ତାହେଲେ ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଭିଡ଼ିଓକେ ଲାଇକ୍ କରିଦିଅ। ମିଲମା ଗୋଟେ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।